ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଗୁଡ୍ ମର୍ଣ୍ଣିଂ, ସବକେ ଜୁହାର। ଆଶା କରୁଛେ ଆପଣମାନେ ଭଲସେ ଥିବେ। ସ୍ୱାଗତ କରୁଛେ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ। ସକାଳରେ ଏଟା ଦେଖୁଛନ୍, ନାସ୍ତା ଚାଲିଛେ। ଆଉ ଆପଣମାନେ ଜାନିଛନ୍ ନା, ସାଉଥ୍ ଇଣ୍ଡିଆନ୍ର ଯେନ୍ତା ନାସ୍ତା ଗୁଟେ ଆଉ ଇଡଲି ସାମ୍ବର। ଏଠି ସବେ ବସିଛନ୍। ଆଉ ଆମର ଆଜ୍ଞା ବି ଏଠି ବସିକିନା ମଜା ନଉଛନ୍, କାହିଁକିନା ସେମାନେ ରାତିରେ ସବୁ ପ୍ରିପେୟାର କରିଥିଲେ। ଆଉ ଆମେ ସବୁବେଳେ ସେମାନଙ୍କୁ ବାଢ଼ିକିନା ଦଉଛୁଁ। ସେମାନେ ଆସି 2 ଦିନ ହେଲା ଦେଖିଲେ ବେଲେ ସେମାନେ ନିଜେ ତିଆରି କରି ଆମକୁ କହିଲେ କି ବସ, ତମେ ସବୁବେଳେ ଆମକୁ ଦଉଛ, ଆମେ ବି ତୁମକୁ ଦେମୁ ଯେ ତମେ ଖାଅ କହିକରି। ଆଉ ପ୍ରକୃତରେ ସାଉଥ୍ ଇଣ୍ଡିଆନ୍ ମାନଙ୍କର ହାତରୁ ଖାଇକରି ବହୁତ ଟେଷ୍ଟ ହେଇଛେ। ଆଉ ଇଡଲି ସାମ୍ବର ସେମାନଙ୍କର ଗୋଟେ ବନେଇବା ତରିକା ଅଲଗା ଏ। ଯିବାର୍ ଲାଗି ସେମାନେ ଇଟା ରେଡ଼ି ହେଇଛନ୍, ଦେଖୁଛନ୍ ଆପଣମାନେ ଠିଆ ହେଇକରି। ଆଉ ପୁଅର ବାପା ଆଉ ପୁଅ ଦି ଜଣ ବସି, ମାନେ ମୋର୍ ମା ସାଙ୍ଗେ ଇଟା କଥା ହଉଛନ୍ କି ଆମେ ତମର୍ ଝିଅକେ ବାହାଘର କରମୁ, କେବେ କାଣା କରମୁ, କେବେ ଆସ୍ବା କାଣା ନାଇଁ, ଆଉ କିଛି ଚିନ୍ତା ନାଇଁ କର କହିକରି। କାଇନା ମୋର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡ ସେମାନେ ବି ଜାନିଛନ୍। ଆଉ ପୁଅ ବୁଝେଇ ଦଉଛନ୍ ମୋର୍ ମା'କେ କି ଯେ ଝିଅ ଆସ୍ଲେ ଆମେ କଥାବାର୍ତ୍ତା ହେମୁ କହିକରି ଫୋନ୍ ଜରିଆରେ, କାଇନା ସେମାନେ ବାରମ୍ବାର ତ ଆସି ନି ପାରନ୍। ମୁଇଁ ଭାବଲି ଯେ ଚେୟାର୍ ଗୁଟେ ଆନି ଆଇସି ଆର୍ ସବକେ ବସେଇ ଦଉଛେଁ। ଆପଣମାନେ ଦେଖୁଥିବେ, ବସ ଟିକେ କଥାବାର୍ତ୍ତା ହେମୁ, କାଇନା ନେକ୍ସଟ ଟାଇମ୍ ତ ଆର୍ ଆପଣ ସାମ୍ନା ସାମ୍ନି ନେଇ ହେଇପାରୁନ, ଫୋନ୍ ଜରିଆରେ ଯାହା ବି କଥାବାର୍ତ୍ତା ଆମେ ହେମୁ, ତ ବସ ଟିକେ, କାଇନା ଟ୍ରେନ୍ ତ ଲେଟ୍ ଏକା ଅଛେ ଟିକେ, ଆଉ ସମୟ ନାଇଁ ହେବା କହିକରି। ବାପା ଯଦି ଥିତେ ନା, ଆଜି ମୋର୍ ଜାଗାରେ ମୋର୍ ବାପା ଠିଆ ହେଇକରି କଥାବାର୍ତ୍ତା ହେଇଥିତେ, କିନ୍ତୁ ମତେ ହେବାକେ ପଡୁଛେ। ମୋର୍ ବାପା ବହୁତ ବି ଭଲ୍ ପାଏସନ୍ ମୋର୍ ଭଉଣୀକେ, ଆଉ ବାପା ଆଜି ନାଇଁନ ବୋଲେ ମତେ ସେ ଜାଗାରେ ଠିଆ ହେଇ କଥା ହେବାକେ ପଡୁଛେ। ମୁଇଁ ଏଟା କହୁଛେଁ କି ଆମର୍ ମାନେ ଭଉଣୀକେ ତମେ ନବ, କେନ୍ତି ରହବ କାଣା ନାଇଁ, ତମର୍ ରିକ୍ସ ଆଏ, ଆଉ ଆମେ ତମକୁ ବିଶ୍ୱାସ କରୁଛୁଁ, ତମେ ବି ଆମର୍ ଉପରେ ହେନ୍ତା ବିଶ୍ୱାସ କର, ଝିଅକୁ ନିଅ ଆଉ ବହୁ ନାଇଁ, ଝିଅ ହିସାବରେ ରହବ କହିକରି ମୁଇଁ ଆଣ୍ଟିକୁ ଆଉ ଯେତ୍କି ବି ଆସିଥିଲେ ସେମାନଙ୍କର ଫ୍ୟାମିଲି ପର୍ସନ୍ ମାନଙ୍କୁ ମୁଇଁ କହୁଛେଁ କି ଆମର ତୁମର ଉପରେ ବିଶ୍ୱାସ ଅଛେ, ଝିଅ ଖୁସିରେ ରହବା, ଆଉ ଏହା ଆମର ବିଶ୍ୱାସ ବୋଲିକରି ମୁଇଁ ସେମାନଙ୍କୁ ଏଠି କହୁଛେଁ। ଆଉ ଯାହା ବି ଏତ୍କି ଦିନ ହେଲେ ଆସ୍ଲେ, ଆମର୍ ସାଙ୍ଗେ ଭଲ୍ ବ୍ୟବହାର ହେଲେ ବୋଲେ ଆମକୁ ଖୁସି ଲାଗଲା। ଆଉ ଏଠି ଏନ୍ତା ବି କହେମି କି ଯେ ଦେଖୁଛନ୍, ଯଦି ଆମର୍ ତରଫରୁ କିଛି ମିଷ୍ଟେକ୍ ବି ହେଇଛେ ଖାଇବାରେ, ଦେବାରେ, ନେବାରେ କି ଆମର୍ ବ୍ୟବହାରରେ ବୋଲେ ଆମକେ କ୍ଷମା କରିଦେବେ ବୋଲି ମୁଇଁ କହୁଛେଁ। ଆର୍ ତାଙ୍କେ କହୁଛନ୍ ହେନ୍ତା କିଛି ନାଇଁ ହେବା, ଆମକେ ବେଶୀ ଖୁସି ଲାଗୁଛେ ଆଉ ଏଠିକି ଆସିକରି ଆମକୁ ବହୁତେ ଭଲ୍ ଲାଗଲା ବୋଲିକରି। ସମସ୍ତେ ଏଠି ଟିକେ ବସି କଥାବାର୍ତ୍ତା ହଉଛୁଁ ଆଉ ପୁଅ ବୁଝେଇ ଦଉଛନ୍ କି ଇନେକେ ଯେତ୍କି ବି ଆମେ ଆସିଛୁଁ, ଆମକେ ସବକେ ଭଲ୍ ଲାଗଲା ଆଉ ତମେ ସବୁ କିଛି ଆମର୍ ଲାଗି ହ୍ୟାଣ୍ଡେଲ୍ କଲ, ବହୁତ ଖୁସି ଲାଗଲା ସ୍ୱାଗତ ଠୁ ଆରମ୍ଭ କରି ଆଜି ଯିବା ଯାଏଁ ବୋଲିକରି ତାଙ୍କେ କହୁଛନ୍। ବୋଲେ ମୁଇଁ ବି ସେମାନଙ୍କୁ କହୁଛେଁ କି ଠିକ୍ ଅଛେ, ଆଉ ଏନ୍ତି ହିଁ ତ ଫ୍ୟାମିଲି ଚଲବା, ରିଲେସନସିପ୍ ଆମର ଚାଲିଥିବା, ଖାଲି ବିଶ୍ୱାସ ଭରସା ଗୁଟେ ଆମର ରିଲେସନସିପ୍ରେ ଥିବା ଦରକାର। ଝିଅ ତମର୍ ଘରେ ଗଲା, ଆମର୍ ଘରେ ଆସ୍ଲା, ହେନ୍ତା କିଛି ମ୍ୟାଟର୍ ନାଇଁ ସେ, କିନ୍ତୁ ଝିଅ ଖୁସିରେ ରହବା ଦରକାର। ସେମାନଙ୍କର ଯାତ୍ରା ପଥରେ ଜାଗୃତ ହୋ, ଯାନବାହନ ବିପଦରୁ, ଶତ୍ରୁ ସୈତାନରୁ ରକ୍ଷା କରି ପ୍ରଭୁ ତୁମେ ଲକ୍ଷ୍ୟ ସ୍ଥାନକୁ ପହଞ୍ଚାଅ। ଲକ୍ଷ୍ୟ ସ୍ଥାନକୁ ପହଞ୍ଚି ତୁମର ଧନ୍ୟବାଦ ଓ ଗୌରବ ପ୍ରଶଂସା କରି। ପ୍ରାର୍ଥନା ଏଠି ସରି ଯାଇଥିଲାନ, ଆଉ ସବେ ବାହାରିବାର୍ ଲାଗି ଦେଖୁଛନ୍, ମାନେ ରେଡ଼ି ହେଇଯାଇଥିଲେ। ବାହାରକେ ଯେହେତୁ ଏମାନେ ଯାଉଛନ୍ ବୋଲେ ଆମର୍ ହିସାବରେ ପ୍ରାର୍ଥନାଟା କଲେ ଭଲ୍ ଆଏ। ଆଉ ସେଟା ସରେଇକରି ଦେଖୁଛନ୍, ଗାଡ଼ି ମାନେ ସବୁ ଫିକ୍ସ ହେଇକିନା ବସି ପଡ଼ଲେ, ଗାଡ଼ିରେ କେତେ ଜଣ, ବାଇକ୍ରେ କେତେ ଜଣ, କାହିଁନା ଇ ଗାଡ଼ିରେ ଜାଗା ନାଇଁ ହଉଥାଇ। ସେମାନେ ଯାଉଛନ୍ ବୋଲେ ସତ୍ କଥା, ଏଇ 2 ଦିନ ଯେନ୍ ରହିଲେ ନା, ଘରେ ଗହ ଗହ ଲାଗୁଥିଲା। ମତେ ତ କାନ୍ଦି ଲାଗଲା, ମୁଇଁ ତ ଭାଗି ବି ଥିଲି ପଛାଡ଼କେ କି ମତେ କାନ୍ଦି ଯଦି ମୋର୍ ଆଖିରେ ଲୁହ ଆସିଯିବ, ହସିଦେବେ କହିକରି। ଆଉ ଦେଖୁଛନ୍, ଏଠି ସବେ ବସିଛନ୍। ଯିବା ବେଲକେ ବି ମୋର୍ ଜିଜୁ ଇଟା ପଚରଉଛନ୍ ଜ୍ୱାଇଁକେ ଯେ ସମଧିକେ ତମର୍ ଭାଷାରେ କାଣା କହେସନ୍ କହିକରି, କିନ୍ତୁ ଜାନି ନି ପାରଲେ। ଖାଲି ଫାଦର ଇନ୍ ଲ ଆର୍ ମଦର ଇନ୍ ଲ ବୋଲବାଟା କାଣା କାଣା ମାନେ ସବୁ ବୁଝିଲେ କାଏଁ ସେନ। ତ ମା ବାପା ବୋଲବାଟା ବୋଲି ଲାଷ୍ଟକେ ଜାନଲେ କି ଯେ ହଁ, ମା ବାପା ବୋଲଲେ ବି ଚଲବା କହିକରି, କାହିଁନା ଟାଇମ୍ ନାଇଁ ଥାଏ, ସମୟ ହେଇଯାଇଥିଲା। ଆଉ ସେ ଡିସ୍କସ୍ ମୋର୍ ଜିଜୁ ତାଙ୍କର୍ ସଡ଼ୁ ଭାଇ ସାଙ୍ଗେ କରୁଥିଲେ। ଏଠି ପିଲାମାନେ ବି ବାଇକ୍ରେ ତିନି ଜଣ ବସିଛନ୍, ଅଧା ବସିଛନ୍ ଏଠି, ଆଉ ସେମାନେ ବାହାରି ପଡ଼ିଥିଲେ ଯିବା ଲାଗି। ଆମର୍ ଆଜ୍ଞା ଦେଖୁଛନ୍, ପୁଅର ବଡ଼ ଭାଇକେ ବସେଇଛନ୍, ଯେନ୍ତା ଲାଗୁଛନ୍ ପୁରା ଦୁଇ ଭାଇ ଏ ବୋଲି। ଆଉ ଏଠି ସବୁ ଯିବା ଲାଗି ପୁରା ରେଡ଼ି ହେଇଯାଇଥିଲେ ନ। ଆଉ ଦେଖୁଛନ୍, ବାଏ ବାଏ ଟାଟା ଚାଲିଛେ। ଯିବାର୍ ତ ଇଚ୍ଛା ନାଇଁ, ଯେନ୍ତେ ହେଲେ ବି ଯିବାକେ ପଡ଼ବା। ସେମାନେ ଏଠି ବାହାରି ପଡ଼ିଥିଲେ ସମସ୍ତେ। ଆମର ଆଜ୍ଞା ବି ଯାଉଛନ୍ ଜଣେ ଭାଇକେ ଛାଡ଼ବା ଲାଗି, ଆଉ ସେମାନଙ୍କୁ ଗାଡ଼ି ବସେଇବେ ଭଲ୍ ଜାଗାରେ, କାହିଁକିନା ସେମାନେ ଆସ୍ବା ବେଲେ ବେଶୀ ହଇରାଣ ହେଇଥିଲେ। ଏଠି ଦେଖୁଛନ୍, ଗାଡ଼ି ବ୍ୟାକ୍ ହଉଛେ ବୋଲେ ମତେ ମୋର୍ ମନ୍ ତ ବହୁତ ଦୁଃଖ ଲାଗୁଥିଲା, କାହିଁକିନା ସେମାନେ ଆମର୍ ସାଙ୍ଗେ ବଢ଼ିଆ ମିଶି ଯାଇଥିଲେ। ଭାଷାଟି ନା ବୁଝି ନାଇଁ ହଉଥାଏ, କିନ୍ତୁ ବଢ଼ିଆ ଆକ୍ସନ୍ କଲେ ବି ଯାହା କଲେ ବୁଝି ପାରୁଥିଲେ। ସେମାନକେ ଏଠି ଦେଖୁଛନ୍, ଆମେ ଛାଡ଼ି ଦେଇଛୁଁ। ସେମାନେ ଗଲା ପରେ ଆଉ ବି କାମ ଅଛେ, ଯେନ୍ତା କି ଦେଖୁଛନ୍, ମୁଇଁ ମିଠା ପିଠା ଏଇଟା ଧରିଛେଁ। ଝିଅର ମାନେ କାମ ହେଲା କି ଝିଅକେ ମାଗି ଆଇଲେ, ମଙ୍ଗନି ହଉ, ପିନ୍ଧାନି ହଉ, ଯାହା ବି ହଉ, ଗାଁକେ ଘର୍ ଘର୍କେ ମିଠା ଦେବାକେ ପଡ଼୍ସି। ଆର୍ ଇଟା ତ ଆମର ମାନେ ଫିକ୍ସ ହେଇଗଲା କି ହଁ, ଝିଅକେ ଆମେ ଦେମୁ। ଆଉ ଝିଅକେ ଆସିଥିଲେ କହିକରି, କେନ୍ ଗାଁର୍ ଲୋକ୍ ଆଇଥିଲେ କାଣା ନାଇଁ କହିକରି ଇଟା ମିଠା ଘର୍ ଘର୍କେ ଦେବାକେ ପଡ଼ବା। ମୋର୍ କାକିର୍ ସାଙ୍ଗେ ଇଟା ମୁଇଁ ବାହାରି ପଡ଼ିଥିଲି ମିଠା ବାଣ୍ଟବାର୍ ଲାଗି। ଆଗରୁ ଆମର୍ ଗାଁରେ ସେ ରିବାଜଟେ ଅଛେ କି ଝିଅକେ ଘର୍ ଦେଖା ହଉ, ମଙ୍ଗନି ହଉ କି ଘର୍ ମାନେ ଟୁକେଲ୍ ଦେଖାବି ହୋ, ଆଇଲା ବେଲେ ମିଠା ବାଣ୍ଟବାଟା ସିଓର ଆଏ। ଆଉ ଇଟା ଦେଖୁଛନ୍, ଆମେ ଘର୍ ଘର୍କେ ବୁଲି ମୋର୍ କାକି ଆଉ ମୁଇଁ ଇଟା ମିଠା ବାଣ୍ଟି ଦଉଛୁଁ କି ଜାଣବେ ଝିଅ ଦୂରେ ଅଛେ। କିନ୍ତୁ ସଭେ କହୁଥିଲେ ମା ଟୁକେଲ୍ ଯେ ଦୂରେ ଅଛେ, କିନ୍ତୁ ଇଆଡ଼େ ସବୁ ଫିକ୍ସ ହେଇଗଲାନ, ଆର୍ ଏତେ ଦୂରେ ତମେ ଟୁକେଲ୍କେ ଦଉଛ ବୋଲିକରି କହୁଥିଲେ। ଘର୍ ଘର୍କେ ତ ଯିବାକେ ପଡ଼୍ସି। ଦେଖୁଛନ୍, ମୁଇଁ ଲାଷ୍ଟକେ ଇଟା ମୋର୍ ବଡ଼ମା ଘର୍ ଗୁଟେ ଅଛେ ବୋଲେ ଆମେ ମୋର୍ କାକି ଆଉ ମୁଇଁ ଇଆଡ଼େ ପଲେଇ ଆସିଥିନୁ। ସବୁ ଆଡ଼କେ ମାନେ ବୁଲି ବୁଲି କରି ଦେବାକେ ପଡ଼୍ସି ନା, ପୁରା ଆମର୍ ଗାଁଟା ବଡ଼ ଗାଁ ଏ। ଆଉ ମୋର୍ କାକି ଆଉ ମୁଇଁ ବୁଲୁ ବୁଲୁ କ ଆମକୁ ନେଇକେ ସନ୍ଧ୍ୟା ବି ହେଇଗଲା ଆଉ ମିଠା ବାଣ୍ଟବାର୍ ଲାଗି, କାହିଁକିନା ଗାଁଟା ଏତେ ବଡ଼ ଆଏ ବୋଲିକରି। ଭିତରକୁ ମୁଇଁ ପଶି ଯାଇଛେଁ। ଏଟା ମୋର୍ ଭାବି ଘର୍, ଯେନ୍ଟା ଆମର୍ ନିଜର୍ ବଡ଼ ଭାଉଜ ହେବେ ତାଙ୍କେ। ଆଉ ତାଙ୍କର୍ ଘର୍ ଗଲା ପରେ ଦେଖୁଛନ୍, ଏଟା ପୁରା ପଡ଼ା ଯାକୁ ବୁଲବାକେ ପଡ଼ୁଛି, ଯେନ୍ତି କହୁଛେଁ ମୁଇଁ। ତ ଏନେ ବୁଲି ଆସିଥିଲି ନ, ଆଉ ସନ୍ଧ୍ୟା ହେଇଯାଇଥିଲା ଆମକୁ ଘରକେ ଆସୁ ଆସୁ। ମତେ ହାଲିଆ ଲାଗଲା ବୋଲେ ମୁଇଁ ବସି ପଡ଼ଲି। ଯଦି ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା ବୋଲେ